ବାବୁଆ, ବୁଆ, ବୁଆ, ଇ ଅଷାଢ଼ ମାସ ଆଏଲା ଯେ କେଁ କରବ ମା? ବର୍ଷା ମାସ ଗଲା, ବର୍ଷା ହଉଛେ। ଓଇ ବର୍ଷା ମାସେ ଖରା ନି, ବର୍ଷା ହଉଛେ ଯେ, ବାକି ତେନେ ବି ଆର୍ କହୁଛେଁ ହୋ। ତ ବର୍ଷା ମାସ ନେ କାଣା କାଣା ହେସି, ସେ ବିଷୟରେ ଟିକେ ମୁଇଁ କହିବି ହେଲା। କେନ୍ କଲୁ ଆମର ରୋପା ମୁଡ଼ା ନାଇଁ ସେଟା ହେଲା। ତ ଇ ହିସାବେ କାଦ ହେଇଛେ ନି କହନା। ଅଷାଢ଼ ମାସ ନେ ଆମର ଭଲିଆ ଠେଙ୍ଗା ପିଲାକେ ଭିଡ଼ କଲ୍ କଲ ହୋ। ଆମର ଠେଙ୍ଗା ପିଲା ତ ଛାଡ଼। ଅଷାଢ଼ ମାସ ନେ ଆର୍ ଦୁଇ ଲୋକ ଭାରି ଟେନସନ୍ ଭାଇ। ତମେ ଭାବୁଥିବ କିନି କି ନାଇଁ କିନି? ଗୋଟେ ହେଲା ଲଭର, ଆର୍ ଗୋଟେ ପରେ କହୁଛେଁ ଶୁନବ। ଲଭର କେନ୍ତା ଶୁନ। ଲଭର ନେ ଥିସନ୍ ବି ଦୁଇ ପ୍ରକାର ଲୋକ୍। ଗୋଟେ ଯିଏ କି ଭେଟି କରି କଥା ହେସି, ସେ ତ ଭେଟି ଜିନି ପାରେ ନା। ଆର୍ ଗୋଟେ ଅଛି ଯିଏ କି ଫୋନ୍ ନେ କଥା ହେସନ୍। ମୋର୍ ଭଳିଆ ଲୋକ୍ ଟେନସନ୍ ନି ନା। କାଁ ଯେ ଲୋକ୍ ବାଟେ ବୁଆ ଦୋ, ଦୋଦା ଥୋ, ଜିଏ ଥୋ। ଫୋନ୍ କରି ସିଧା ଲୋକ୍ ବାକ୍ ଥିଲେ ବି, "ହ୍ୟାଲୋ, କହ ରେ, କେନ୍ତା କରୁଛୁ, ଆସବୁ କେଁ?" ଏନ୍ତା ବୋଲସୁଁ। ଆର୍ ଗୋଟେ ଅଛନ୍ ଯିନ୍ ମାନେ କି, "ହ୍ୟାଲୋ, ହଁ, ଘରେ ଅଛେଁ ଗୋ, ପଛେ କଥା ହେବି।" ଏନ୍ତା ବାଲା ଲୋକ୍ ଆସନ୍। ମୋର୍ ଭଳିଆ ଲୋକ୍ ତ ମୋର୍ ମା ବୁଆ ଥିଲେ ବି କଥା ହେଇଯାଉଛେଁ। ବାକି ଯିନ୍ ମାନେ ଲୁକି କରି କଥା ହେସନ୍, ସେମାନେ ବାହାରକେ ଜିନି ପାରବାର୍। କାଁ ଯେ କି ବାହାରେ ବାହାରେ ପେନ୍। ଆର୍ ଗୋଟେ କାକେ ହେସି, ଗରିବ୍ ଲୋକ୍ କେ। ଗରିବ୍ ଲୋକ୍ ବୋଲେ ଆମର୍ ପୁରା ଲୋକ୍ ନା ହୋ, ଗରିବ୍ ଲୋକ୍ କେନ୍ତା ବୋଲବି, ଆମର୍ ପୁରା ଲୋକ୍ ନା। ତମେ କେବେ ଦେଖବ, ଅଷାଢ଼ ମାସ ଆସଲେ ଗୋଟେ ଗରିବ୍ ଲୋକ୍ କେ କେନ୍ତା ଲାଗି ଜାନସ, କହିଦେବି କେଁ? ଯେନ୍ତା ତମେ ଭାବ ଯେ ତମେ ଗୋଟେ ଲୋକନୁ ଟଙ୍କା 10,000 ଉଧାର ଆଣିଛ, ଆର୍ ସେ ଯେନ୍ତା ଆସୁଛେ, ସେନ୍ତା ଅଷାଢ଼ ମାସ ଆସଲେ ଗରିବ୍ ଡରୁଥିସି ନା। କେଁ କା'ଯେ କି ଏକ ନା ତ ଘରେ ନା କାଠ ନି ଥିବା ନା, ଥିବା ହେଲେ ବି କମ୍ ଥିବା, ଯେନ୍ଟା କି ଅଷାଢ଼ ମାସ ପାର୍ ନି ପାରେ। ଦୁଇ ନା ଝି କରି ବାଟେ ପଣା ହେଇଯାଇଥିବା, ବଉଁଶ କିନଲେ ସୁଖା ହେଇଯାଇଥିବା। ତ ସେନ୍ତା କଲ କଲେ ଭିଡ଼ ହେଲା, ତ ସରକାରୀ ଅଫିସ ଯେନ୍ତା ଭିଡ଼ ନି ଥିସି କେଁ, ଇ ବାଟେ ଯାହ, ହେ ବାଟେ ଯାହ, ସେନ୍ତା ଆମର ବାଟେ ବି ବୁଆ ବୋଲୁଥିବା, "ବାବୁ ରେ, ସେ ଦେଖ ତ ହେ ବାଟେ ପେନ୍ କରସି ଗଞ୍ଜ ଗୋଟେ ନା।" ଆର୍ ଗୋଟେ ବଲବା, ସେ କାଠ ଲେଗେ ଦେଖ କାଁ ହଉଥିବା, କିନ ଓଲା ଖଡ଼ ଲେଗେ ପେନ୍ କରବା। ଯେନ୍ ଦିନେ ନା ପେନ୍ ମାରବା କିନି, ସେ ଦିନେ 5 ମିନିଟ୍ ହେଲା ପରେ ଆମର ଘରକେ ଆସବ। ଦେଖବ ଯେ ଯେନ୍ତା ଗୋଟେ ଖୁରି ନା ଦୁକାନ ବଲବ ହେଲା, ଇ ପାଖେ ଗନ୍ଧ ଥିବା, ହେଲେ କେ ପପା ଥିବା, ହେଲେ କେ ଗିଲାସ ଥିବା, ହେଲେ କେ ଗୋଡୁ ଥିବା, ଗୋଡ଼ ମଳି ନି ପାରମା ଆସେ। ତମେ ଭାବ ଯେ ସତେ କି ଯେନ୍ତା ଗୋଟେ ଖୁରି ନା ଦୁକାନ କେ ପଲେଇ ଆସନ ଭାବ। ଏନ୍ତା ହେଇଛେ ସେ ଆମର ଘରେ। ପଛେ ମୋର୍ ମା ସୋର କରିଛେ ଯେ ହା, କପଡ଼ା ତ ଦୁଆରେ ଯେ ହେଟାକେ ଆନି ଯିବା ଯିବାର ଦେଖବ ଯେ ଚୁଇଲ୍ ନେ ପେନ୍ ଭର୍ତ୍ତି। କେଁ କଥା କହେବ ମା? ଭାରି କଲ୍ କଲ୍ ହୋ। ଯାର୍ ଘର ଖନେ ବନା ଅଛେ ବେଲେ ତ ସେ ଭେଣି ହାସୁ ଚନା ଭାଜି କରି ଖୁଚେ ନା ବଲନୁ। ଆମର ଭଲିଆ ଘର ବେଲେ ଭାରି ଟେନସନ୍ ହେ।